ତ ଲଗେଇବୁ ସବୁବେଳେ, ହେଁ? ହଁ। ଦୁଇଟା କେଁ? ହଁ, ଦୁଇଟା। ବାବୁ ଗୋଟେ, ନନୀ ଗୋଟେ। ଏଇଟା ସେ ବଡ଼ ନନୀ। ଇଟା କେନେ କେନେ କେନ୍ ଘିନା ଘୁନି କଲା ବେଲେ ଲଗେଇବ ହାତେ। ହଁ। ଆରୁ ଇଟା ମେଡିସିନ ନେ ସେ। ଇଟା ଖାଲି ହାତେ? ହାତେ ଲଗେଇବ ଏନ୍ତା। ହାତେ ଏନ୍ତା ଏନ୍ତା କରବ। ଏନ୍ତା ଟିକେ ପୁରା ପକାବ। ହଁ। ହାତେ ଖାଲି ସେ। ଖାଲି ଅଧା ଘଣ୍ଟା, ଘଣ୍ଟେ କିନା ଏନ୍ତା ଏନ୍ତା ଗୋଟେ ଗୋଟେ ଥର କରି ଦଉଥିବ। ହଁ। ଇଟା ବଜାର ଫଜାର ଗଲେ। ଆର୍ ଇଟା ଚଷମା ଅଛେ। ଯାହା ବି ଅସୁବିଧା ହେଲେ ଜଣେଇବେ ତାଙ୍କେ। ହଁ। ନମ୍ବର ରଖିଥିବ, ଫୋନ ନମ୍ବର। ରଖିଛେ, ନମ୍ବର ରଖିଛେ। ହଏ। ହେଲେ ଇଟା କିଛି ଆମର ସାମାଜିକ ତ ଏତ୍କି ସବଲ ନାଇଁ ନା କି ପାଣ୍ଠି ନାଇଁ ନା, ତ ଯାହାରି ଫଳରେ କି ଇ ଲକଡାଉନ ହେବା ଦ୍ୱାରା ଆମର ସାମାଜିକ ତରଫରୁ ଆମର ୟଙ୍ଗ ଯୁବ ଯାଦବ ଗୋଷ୍ଠୀ ମାନେ ଯେତ୍କି ଅଛନ୍, ଏମାନଙ୍କର ଭିତରେ ଚିନ୍ତା ହେଲା। ତ ବିଭିନ୍ନ ପ୍ରକାର ଯିଏ ଯାର୍ ପାଖେ ବିଲ୍ଡର ଫିଲ୍ଡର, ବିଭିନ୍ନ ପ୍ରକାର କମ୍ପାନୀ, ଏମାନେ ସରକାରକେ ଦାନ କରୁଛନ୍, ଅର୍ଥ ଦାନ ଦଉଛନ୍। ତ ଆମର ଭିତରେ ଗୋଟେ ଚିନ୍ତା ହେଲା, ଆଲୋଚନା କରାଗଲା ଯେ ଆମର ଗରିବ ଲୋକମାନେ ଅଛନ୍, ନିରୀହ ଲୋକମାନେ ଅଛନ୍, ସେମାନଙ୍କର ଲାଗି କିଛି ଆର୍ଥିକ ସୁବିଧା ଯତ୍କିଞ୍ଚିତ ଗୋଟେ ଗୋଟେ ସହଯୋଗ କଲେ ସେ କିଛି ଉନ୍ନତି ହେବା କି ତାର୍ ପରିବାରକେ 8 ଦିନର ଲାଗି କି 4 ଦିନର ଲାଗି ବି ସେ ତାର୍ ପରିବାରକେ କି ପନିପରିବା କି ଚାଉଲ କି ଡାଲି କିଣିକରି ସୁରୁଖୁରୁ ଭାବରେ ରହେବା ବୋଲିକରି ଆମର ଯୁବ ଯାଦବ ତରଫରୁ, କଳାହାଣ୍ଡି ଜିଲ୍ଲା ଯାଦବ ମହାସଭା ତରଫରୁ ଆପଣଙ୍କୁ ଆମେ ଶୁଣିବାକୁ ପାଇଲୁ ଯେ ଆପଣଙ୍କର ହଜବେଣ୍ଡ ଖରାପ ହେଇଗଲେ। ତ ଆପଣଙ୍କର ପ୍ରତିପୋଷଣ କରବା ଲାଗି କୌଣସି ଲୋକ ନାଇଁ ନା, ସମ୍ବଳ ନାଇଁ ନା। କେବେ ଚିନ୍ତା ନାଇଁ କର ଯେ ମୋର୍ କେନ୍ ଲୋକ ବାକ ନାଇଁ ବୋଲିକରି। ତେଣୁକରି, ଆମେ ସବୁ ତମର ଲୋକ। ତେଣୁକରି ଆର୍ଥିକ ଅନୁଦାନ ହିସାବେ ଆମର ଯୁବ ଯାଦବ ତରଫରୁ ଆପଣଙ୍କୁ ଅର୍ଥ ସହାୟତା। ଆଉ ଏଇ ବାବୁକେ ନାନୀକେ ପଢ଼ାବାଟା 2000 ଟଙ୍କା ଗୁଟେ ଇଟା ତମକେ ସହଯୋଗ କରୁଛୁ। ଏବାର ଦେଖ। ଭଲ ଅଛି ତ? ମା, ଆପଣଙ୍କର ନାଁ କାଣା ମା? କକୟା। କେନ୍ ଗାଁ ମା ଏଇଟା? ଗଞ୍ଜିଗୁଡ଼ି ଆଜ୍ଞା। ଆଚ୍ଛା। ଆଚ୍ଛା, ଆପଣଙ୍କର ସ୍ୱାମୀ କେତେ ଦିନ ହେଲା ନାଇଁ ନା ଖରାପ ହେଇକରି? ମାସେ ପରା ହେବା ନା ଆଜ୍ଞା। ଆଚ୍ଛା, କେତେଟା ପିଲା ଛୁଆ? ଦୁଇଟା, ପୁଅ ଗୋଟେ ଆର୍ ଝିଅ ଗୋଟେ। ଆଚ୍ଛା, କେନ୍ତା କରି ଚଲୁଛ? ହେନ୍ତି ତ କୁଲି ଭୂତି କରି ଚଲୁଛୁ ତା। ଘର ଦୁଆର ଅଛି? ଘର ନାଇଁ ଆଜ୍ଞା। ଆଚ୍ଛା। ଘର ନାଇଁ, ଜମି ନାଇଁ, କିଛି ନାଇଁ। ଆଚ୍ଛା, ତ କାଣା କାଣା ଅସୁବିଧା କାଣା ହଉଛେ? ଅସୁବିଧା ପିଲା ଛୁଆ କେନ୍ତା ପୋଷି ପାରୁଛୁ ଆମେ। ଆଚ୍ଛା, ଛୁଆମାନେ ପାଠ ସାଠ ପଢୁଛନ୍? ଓଇ ଝିଅ ଗୋଟେ ଯାଉଛେ, ପୁଅ ନାଇଁ ଯିବାର୍ ତା। ଆଚ୍ଛା, ଏବେ ଆପଣ ପାଖେ କିଏ ମାନେ ଆସିଥିଲେ? ଆମର ଯାଦବ ସମାଜ ବାଲେ ଆଜ୍ଞା। ଆଚ୍ଛା, କାଣା କାଣା କହିଲେ ତମମାନକେ? କାଣା ଅସୁବିଧା ହେଲେ ଆମକେ ଜନାବ ବେଲେ। ଆଚ୍ଛା, ଆର୍ କାଣା ସହଯୋଗ କଲେ କି? ସହଯୋଗ କଲେ, ଟଙ୍କା 2000 କଲେ। ଆଚ୍ଛା। ଆର୍ ଫଲମୂଲ ତୁରା ଆନିଦେଲେ ଆଜ୍ଞା। ଆଚ୍ଛା। ଆଉ ତମେ କାଣା ସରକାରକେ କାଣା ଅନୁରୋଧ କରୁଛ? କାଣା ତମେ ସୁବିଧା ହେଲେ ଭଲ ଭାବୁଛ? କେନ୍ଟା ସରକାରକେ ମୋ ଘର ଘୁରା ଗୋଟେ ବନେଇ ଦେବେ, ପିଲା ଛୁଆ କେନ୍ତା କରି ପୋଷବି ହେତ୍କି ଆଶା। ଭତ୍ତା ଭୁତି ଗୋଟେ ଦେବେ। ମା, ଭତ୍ତା ନାଇଁ ମିଲବାର୍ ତ? ନାଇଁ ଆଜ୍ଞା।